ମୋର୍ ଗୁଟେ ସାଙ୍ଗଟେ ଆଜି ମତେ ଫୋନ୍ କରି କରି କହୁଛେ କି କମଲ, ତୋର୍ ଭିଡିଓ ମାନେ ବହୁତ ମତେ ବଢ଼ିଆ ଲାଗୁଛେ, ତୁଇ ବହୁତ ମୋଟିଭେସନ୍ କରସୁ, ମୋଟିଭେଟେଡ୍ ବହୁତ କରସୁ। ଆର୍ ଶୁନ୍, ମୁଇଁ ଗୁଟେ କଥା କହୁଛେ ତତେ, ତୋର୍ ଭିଡିଓ ଦେଖିକରି ମୁଇଁ ଗୁଟଖା ଖାଉଥିଲି, ଭାଙ୍ଗ ଖାଉଥିଲି, ଭିଡିଓ ଦେଖଲା ପରେ ଥୁକିଦେଲି ଗୁଟଖାକେ, ଆର୍ ସେଦିନ ଭାଙ୍ଗ ଗୁଟଖା ଖାଇବାର ବନ୍ଦ କରିଦେଇଛେଁ। କିନ୍ତୁ ଗୁଟେ ଦୁଃଖର କଥା ହୋ, ଆଜି ଭାଙ୍ଗ ଖାଇବାର ଲାଗି ଫିର୍ ମନ୍ ଲାଗୁଛେ ମତେ, କେନ୍ତା କରମି? ଛାଡ଼ଲା ସୁରେ ମୋଟିଭେଟ୍ ତୁଇ କରିଦେଲୁ, ସେଥିର୍ଲାଗି ମୁଇଁ ଛାଡ଼ିଦେଲି। ବାକି ଆଜି 11 ଦିନ ହେଇଗଲାନ ଛାଡ଼ବାର, ଖାଇବାର ଲାଗି ବହୁତ ମନ୍ ଲାଗୁଛେ, କେନ୍ତା କରମି କହ? ଚୁପ୍ ପଡ଼ଲି, ତାହାକେ ପଚରାଲି, ତୁଇ 11 ଦିନ ଭିତରେ କାଣା କାଣା କରିଛୁ? କାହିଁ ଲାଗି ତତେ ଖାଇବାର୍କେ ମନ୍ ଲାଗୁଛେ? ତୁଇ କାହାର ସାଙ୍ଗେ ସାଙ୍ଗ ହେଇଛୁ? ସେ କହେଲା, ଅମକା ଅମକା ଲୋକ୍ ସାଙ୍ଗେ ସାଙ୍ଗ ହଉଛେଁ। ଆଚ୍ଛା, ଯାହାର ସାଙ୍ଗେ ତୁଇ ସାଙ୍ଗ ହଉଛୁ, ସେମାନେ କାଣା ବି ଗୁଟଖା ଖାଉଛନ୍? ସେ ବଏଲା, ହଁ, ସେମାନେ ବି ଖାଉଛନ୍। ଆର୍ କାହିଁ ଲାଗି ତୁଇ ଗୁଟଖା ଖାଇଲୁ? ଆଚ୍ଛା, ଆମର୍ ନ୍ୟୁଜ୍ ପେପରରେ ଆଡଭର୍ଟାଇଜ୍ ଦେଖଲି, ଟିଭିରେ ଆଡଭର୍ଟାଇଜ୍ ଦେଖଲି, ଅକ୍ଷୟ କୁମାର, ଶାହରୁଖ ଖାନ ଆଉ ଅଜୟ ଦେବଗନ, ଇ ତିନ୍ହି ଲୋକ ମିଶିକରି ବିମଲ ପାନ ମସଲାର ଆଡଭର୍ଟାଇଜ୍ କରୁଛନ୍। ସେଟା ଦେଖିକରି ଆଉ ମୁଇଁ ରହି ନାଇଁ ପାରଲି। ସେଥିର୍ଲାଗି ତୋତେ ଇହାଛିନ୍ ମୁଇଁ ଫୋନ୍ କଲି। କେନ୍ତା କରମି କହ? ଇଟା ମାନେ ଦେଖଲା ପରେ ମୁଇଁ ଆଉ ରହି ନାଇଁ ପାରବାର୍, ଖାଇବାର୍ ଲାଗି ଫିର୍ ମନ୍ ଲାଗୁଛେ। ଭାଙ୍ଗ ଆଉ ଗୁଟଖା ନାଇଁ ଖାଇଲେ ଇହାଛିନ୍ ମୁଇଁ ମରିଯିମି, ଏନ୍ତା ଲାଗୁଛେ। ତ ତୁଇ ଗୁଟେ କାମ କର ଭାଇ, ଆର୍ ଅଲଗା କିଛି ରାସ୍ତା ନାଇନ। ତୁଇ ଯେନେ ଥୁକିଥିଲୁ ନାଇଁ କେଁ, ଗୁଟଖା ଖାଇବାର ଯେନେ ଥୁକିଥିଲୁ, ସେନକେ ଯା ଆର୍ ସେ ଗୁଟଖାକେ ଫିର୍ ଥରେ ଚାଟି ଦେବୁ ଯା। ଇଟା ଏକା ତୋର୍ ଲାଗି ରାସ୍ତା, ଆର୍ ଅଲଗା କିଛି ରାସ୍ତା ନାଇନ। ମୋର୍ କଥା ତୋତେ ଖରାପ ଲାଗଲେ ବି ତୁଇ ଏନ୍ତା କର, ଯେନେ ଥୁକିଛୁ ଗୁଟଖାକେ, ସେନକେ ଯା ଆର୍ ଥରେ ଚାଟି ଦେବୁ। ମୋର୍ କଥା ଶୁନିକରି ତାହାକେ ଟିକେ ଖରାପ ଲାଗଲା। ଖରାପ ଲାଗଲେ ହେଟା କାଁ କରବେ? ମୋର୍ କଥା ତୋରେ କଣ୍ଟା ଭଲିଆ ଚୁଭି ଯିବା ଆର୍ ବାହାରି ଯିବା, ମୁଇଁ ହେନ୍ତା କଥା କହେସି। ଆରେ ଭକୁଆ, ତତେ କାଣା ଲାଗୁଛେ? ସେ ଅକ୍ଷୟ କୁମାର, ଶାହରୁଖ ଖାନ ଆର୍ ଅଜୟ ଦେବଗନ ଯେନ୍ ବିମଲ ଗୁଟଖାର ଯେନ୍ ଆଡଭର୍ଟାଇଜ୍ କରୁଛନ୍, ସେମାନେ କାଣା ନିଜେ ଖାଉଥିବେ ସେଟା? ଆର୍ ତୁଇ ଯେନ୍ ଲୋକର୍ ସାଙ୍ଗେ ସାଙ୍ଗ ହଉଛୁ, ସେମାନକର୍ ସାଙ୍ଗେ ସାଙ୍ଗ ହେଲେ ହେବା କାଣା? ତୁଇ ଉପରକେ ଉଠବାର୍ ଲାଗି ଚାହୁଁଛୁ ଯଦି, ଯିଏ ତଲେ ରହେବାର୍ ଲାଗି ଚାହୁଁଛେ, ତାର୍ ସାଙ୍ଗେ ସାଙ୍ଗ ହେବାର ବନ୍ଦ କରିଦେ। ଭାଇ, ମୋଟିଭେସନ୍ ଗୁଟେ ଅଲଗା ଜିନିଷ୍ ଥିସି, will power ଗୁଟେ ଅଲଗା ଜିନିଷ୍ ଥିସି। ମୋଟିଭେସନଟା ଟେମ୍ପୋରାରୀ ଆଏ, ଆର୍ ୱିଲ୍ ପାୱାରଟା ଯେନ୍ଟା ପରମାନେଣ୍ଟ ଆଏ। ଇ ଉପରେ ମୁଇଁ ଆର୍ କେବେ ଥରେ ଡିସ୍କସ୍ କରମି। ଆଜ୍ଞାମାନେ, ଇ ଭିଡିଓ ଯଦି ଭଲ୍ ଲାଗଲା, ଆପଣମାନେ ନିହାତି କମଲ ମେହେର ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ଭିଡିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ରହିଲି ଆଜ୍ଞା, ସମସ୍ତଙ୍କୁ belated happy Diwali. Thank you.